Hello guys, welcome back to my new vlog. ତ ଆଜି ଗୁଟେ ନୂଆ କାମଟେ ପଡ଼ଲାନ ମୋର୍ ନିକେ, ଯେନ୍ଟା କି ମୁଇଁ କେଭେ ନାଇଁ କରି। ତ ଆଜି ଶିଖମା ସେଟା। ତ ଯୋଉ କାମ ଯେ ଆପଣମାନଙ୍କୁ ଦେଖାମି। ତ ଯୋଉ ଗାଇସ୍, ସେ କାମ ହେଉଛେ, ମୁଇଁ ମୋର୍ ସାର୍ଟଟେ ସିଲାମି ଆଜି। ତ ଯୋଉ ଦେଖମା କେନ୍ତା ହେବା ଯେ। ତ ଗାଇସ୍, ଇଟା ହଉଛି ସେ କପଡ଼ା। ଇଟା ମୋର୍ ଦାଦାରଟା ଗୁଟେ ଥିଲା, ତ ଇଟା କାଟିକୁରି ମୋର୍ ସାର୍ଟ ସିଲାମି। ତ ଗାଇସ୍, ମୁଇଁ ଭିଡ଼ିଓ ଦେଖିଥିନି କେନ୍ତା କେନ୍ତା କରି ସିଲଉଛନ୍ ବୋଲି। ତ ଗାଇସ୍, ଆଜି ତ ଖାଲି କାଟି ହେଲା, ତ କାଲି ସିଲାମା। ତ ଗାଇସ୍, 3 ଦିନ ହେଇଗଲା, ଆଉ ଇଟା ଦେଖିପାରୁଥିବେ ସିଲାନି ସାର୍ଟ ଇଟା। ତ ଟିକେ ଭଲସେ ଦେଖେଇଦେମି ଆପଣମାନଙ୍କୁ। ତ ଗାଇସ୍, ଇଟା ଦେଖିପାରୁଥିବେ ଫୁଲ୍ ସାର୍ଟ ହେ, ଇଟା ଦେଖିପାରୁଥିବେ। ତ ଗାଇସ୍, ଇ ସାର୍ଟକେ ମତେ ବନାବାର୍ ଲାଗି 3 ଦିନ ଲାଗଲା। ତ ଆଜି ମୁଇଁ ଇଟା 3 ବଜେନୁ ଉଠିକରି ସାର୍ଟ ସିଲଉଥିନି। ଆଉ ଆଜି ମୋର୍ ଦାଦା ଦୁଇଟା ଆଉଛନ୍, ସେଥିର୍ ଲାଗି ଇ ସାର୍ଟ ପିନ୍ଧିକରି ଯିମି। ଆଉ ସେଥିର୍ ବି ଭିଡ଼ିଓ ବନାମି, ସେଥିର୍ ଭିଡ଼ିଓ ନେକ୍ସଟ ବ୍ଲଗ୍ରେ ଆଏବା। ଗାଇସ୍, ସିଲାଲା ବେଲେ ବହୁତ ମିଷ୍ଟେକ୍ ହେଲା, ସିଲଉଥେଁ, ହିଟଉଥେଁ, ସିଲଉଥେଁ, ହିଟଉଥେଁ। ତ ଭିଡ଼ିଓ ବି ଦେଖୁଥେଁ ନ, ୟୁଟ୍ୟୁବ୍ ଭିଡ଼ିଓ, ଆଉ ସିଲେଇଛେଁ। ତ ଗାଇସ୍, ମୁଇଁ ଆଜି 3 ବଜେନୁ ଉଠିନି ନ ଆର୍ ଇଟା ସିଲଉଛେଁ। ତ ଇହାଦେ ଟାଇମ୍ ହେଇଛେ 6:20। ଇହାଦେ ମୁଇଁ ବ୍ରଶ୍ ନି କରବାର୍ ତେଲ୍, ତ ଯିମି ଆଉ ବ୍ରଶ୍ କରମି, ଆଉ ମୋର୍ ଦାଦାମାନେ ଆଉଛନ୍, ତାକୁ ନେଇଯିମି। ତ ଆଜିର୍ ବ୍ଲଗ୍ ଏତ୍କି। ଯଦି ଆପଣମାନଙ୍କୁ ଆଜିର୍ ବ୍ଲଗ୍ ଭଲ୍ ଲାଗଲା ତ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବେ। ମିଲମା ଗୁଟେ ନୂଆ ଭିଡ଼ିଓରେ, ସେତେବେଲେ ତକ୍ ବାଏ ବାଏ।